ହାଏ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ ସମସ୍ତେ? ଆଶା କରୁଛେଁ ସମସ୍ତେ ବହୁତ ବଢ଼ିଆ ଥିବେ। ଆମେ ବି ଭଲ୍ ଅଛୁ। ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ ଆମର ଚ୍ୟାନେଲ୍ ସସ୍ମିତା ସମ୍ବଲପୁରୀ ବ୍ଲଗ୍‌କେ, ବହୁତ ସାରା ସ୍ୱାଗତ। ତ ଚାଲୁନ୍, ଆଜିର ଭିଡ଼ିଓଟା ମୁଇଁ ତାର ମାନେ ମୋର୍ ବେଡରୁମ୍‌ନୁ ଷ୍ଟାର୍ଟ କରିନି। ଆଜିକା ବ୍ଲଗ୍ ନାଇଁ ସେୟାର କରେନ ବୋଲୁଥିଲି, ସବୁଦିନ କରବାର୍ ଲାଗି ବି ଆଜ୍ଞା କଦରା ଲାଗୁଛେ, ବାକି ନାଇଁ ସେୟାର କଲେ ଭଲ୍ ନାଇଁ ଲାଗେ। ସବୁବେଲେ ଆପଣମାନଙ୍କ ସାମନେ ସବୁ ଜିନିଷଟେ ସେୟାର କରସି କି, ହେଥିର୍ ଲାଗି ନାଇଁ ସେୟାର କଲେ ବିଲକୁଲ ବି ଭଲ୍ ନାଇଁ ଲାଗବାର୍। ତ ହେଥିର୍ ଲାଗି ମୁଇଁ ଟିକେ ଆଉ ଛୋଟିଆଟେ ଭିଡ଼ିଓ ବନେଇକି ତାର ମାନେ ସେୟାର କରୁଛେଁ। ତ ଆଜିର ବ୍ଲଗ୍‌ରେ ଆପଣମାନେ ଦେଖିପାରବେ, ମୁଇଁ ରନ୍ଧାବଢ଼ା ସବୁ ସାରିନ। ଆଜିକା ରାନ୍ଧିଛେ ଆମିଲ୍ ଆଉ ପୁଟଲ୍ ଆଲୁର ଚିପ୍ସ ଟିକେ ବନାମି, ବନେଇ ସାରିନ, ବରଂ ବନାମି କାଣା, ବନେଇ ସାରିନ ସବୁ। ଆଉ ରାନ୍ଧିଛେ ମିକ୍ସ ତରକାରୀ ଟିକେ, ଯେନ୍ଟା କି ରାନ୍ଧସି ମୁଇଁ ଚନା ଆଲୁ ମାଖର ତରକାରୀ, ତ ହେଟା ଏକା ମିଲୁଛେ, ଆଉ କିଛି ନାଇଁ ମିଲବା। ତ ସେଟା ମୁଇଁ ତରକାରୀ ବନେଇଛେ। ଆଉ ଆରବ ଅର୍ଣ୍ଣବ ଯାଇଛନ୍ ଟିଉସନ୍, ଟିଉସନ୍ ଆସି ସାରିକି ସେମାନେ ଖାଇ ଖୁଆ କରି ଗଲେନ ଫେର୍ ଖେଲି। ତ ତାର୍ ସାଙ୍ଗମାନଙ୍କର ନିକି ସେମାନେ ଖେଲି ପଲାସନ୍। ତ ଇନୁ ମନ୍ଦିର ପଡ଼ା ଆଡ଼େ ଖେଲି ଯାଇଛନ୍ ବଲନ୍ ତ, ଘରେ ଇନୁ ବଲ୍ ଫେଲି ଖେଲି ଯାଏସନ୍ ଖରା ଅଛି ବେଲେ, କିନ୍ତୁ ସେମାନେ ଆଉ ନାଇଁ ଯାଇକିରି ମନ୍ଦିର ଆଡ଼କେ ଯାଇଛନ୍ ଖେଲି। ତ ସେମାନଙ୍କୁ ଦେଇଥିଲି ନାସ୍ତା ଚାଲୁ ବାଜେ କିନି, ବିଲକୁଲ ବି କିନି ସେମାନେ ନାଇଁ ଖାଇଲେ। ତ ମୁଇଁ ରନ୍ଧାବଢ଼ା କରିକି ଏଇଟା ଆଇଛେଁ କିନି ବେଲେ ମତେ ପୁରା ଗରମ ଲାଗୁଛେ, ଗୋଡ଼ ହାତ ଟିକେ ବି ନୁହେଁ ଧୁଇ ଯିମି ଇହାଦେ। ତ ହେନ୍ତା ଏକା ସବୁଦିନ ତ ଡେଲି ରୁଟିନ୍ ଯେନ୍ଟା କି ଆପଣମାନଙ୍କ ସଙ୍ଗେ ମୁଇଁ ସେୟାର କରସି, ସବୁଦିନ ଦେଖସନ୍। ତ ହେ ସବୁ ଜିନିଷ୍ ଥିସି ରନ୍ଧାବଢ଼ା କାମ ଧାମ। ଆଉ ଆଜିକା ମୁଇଁ ତ ବହୁତ୍ କପଡ଼ା କା ବି କାଚିଲି ବେଲେ ଆଜିକା କିନି ବହୁତ ସ୍ପିଡ୍ ନୁ କାମ କରବାକେ ପଡ଼ଲା ବେଲେ ହେଥିର୍ ଲାଗି ମୁଇଁ କିଛି ବ୍ଲଗ୍ ତାର ମାନେ ସେୟାର କରି ନାଇଁ ପାରିନ। ଖାଲି ଜଷ୍ଟ ଦେଖେଇନେମି କାଁ କାଣା ରାନ୍ଧିଛେଁ, କାଁ କାଣା କରମି। ଆମିଲ୍ ଖାଲି ଜଷ୍ଟ ପରଜିବାର୍ ଲାଗି ଅଛି, ବାକି ସବୁ ଜିନିଷ୍ ସରିଗଲାନ। ଆଉ ସେ ସାନ ବାବୁ ଟିକେ ନାଖରା ଦେଖିବେ, କେତେ କଥା କହୁଥିଲା, ତ ସାଙ୍ଗେ ଟିକେ ମଜା ମସ୍ତି ହେଇଗଲା ବେଲେ କିନି ଆଉ ବ୍ଲଗ୍ ତାର ମାନେ ମୁଇଁ ଷ୍ଟାର୍ଟ କରି ନାଇଁ ପାରିଲିନ। ଆଉ ତାର ବାପା ଘରେ ଯାଇଛନ୍, ଆଜିକା କାଠ ଗୋଟେ ଟ୍ରାକ୍ଟର ନେଇଥିଲେ ମତେ ଲାଗୁଛେ ଜୁତି ଯାଇଛନ୍। ସେମାନେ ଆସଲେ ଆଉ ଆମର ଡୁଲି ଯେନ୍ଟା କି ପହ୍ଲା ପକାମୁ ନାଇଁ କେଁ, ତ ସେମାନେ ସାର୍ ଝିଟି ଯାଇଛନ୍। ପହ୍ଲାରୁ ପରେ ସାର୍ ଝିଟି ନେଲେ ନାକେ ସବୁ ଲଟା ଏନ୍ତା ଥିସି ବେଲେ ସେଟା ସବୁ ମରି ଯାଏସି ବୋଲସନ୍, ତ ସେ ଝିଟି ଯାଇଛନ୍। ଆଉ ଆଜିକା ମୁଇଁ ଆମ ଘରକେ ବି ଫୋନ୍ କରିନ, ଫୋନ୍ ନାଇଁ ଉଠାବାର କାଁ କରି ଯେ, ମୋର୍ ନାନୀ ବି ଫୋନ୍ ନାଇଁ ଉଠାବାର। ଏହା ସବୁ ଯାଇଛନ୍ କେନ୍ତା ଘରକେ, ହେଥିର୍ ଲାଗି ଫୋନ୍ ଫୋନ୍ ନାଇଁ ଉଠାବାର। ବ୍ଲଗ୍‌ରେ ଦେଖବୁ ଆର୍ କହୁଥିଲା ବୋଲି ଭାବବୁ ହେ ନାନୀ। ତ ଆମର ବ୍ଲଗ୍ ନାଇଁ ଦେଖବାର୍ ବି ନାଇଁ ଇହାଦେ। ତ କାଁ କର୍ମା, ସେ ବ୍ଲଗ୍ ନାଇଁ ଦେଖବାର୍ ଇହାଦେ, ମୁନି ଆଇଛେ କି ନି, ତ ହେଥିର୍ ଲାଗି ସେ କିଛି ନାଇଁ ଦେଖବାର୍ ମୋର୍ ଏଇ ଭିଡ଼ିଓ ଗୁଟା ଇହାଦେ ମତେ ଲାଗୁଛେ। ଫୋନ୍ ବି କଲେ ବି ନାଇଁ ରିସିଭ୍ କରବା, ଯେତେବେଲେ ଫୋନ୍ ତାପନେ କରବା ମୁଇଁ ବି ନାଇଁ କରେ ଉଠେଁ ଯା। ମୁଇଁ ଫୋନ୍ କରିନ ଦୁଇଥର, ଫୋନ୍ ବିଲକୁଲ ବି ତୁଇ ନାଇଁ ଉଠାବା, ତ ମୁଇଁ ବି ତ ଫୋନ୍‌କେ ବିଲକୁଲ ନାଇଁ ଉଠେଁ ଯା। ତ ହେଥିର୍ ଲାଗି ଆଉ କାଣା କହେମି ଫ୍ରେଣ୍ଡ, ହେନ୍ତା ତ ମଜା ମସ୍ତି ସବୁବେଳେ ଚଲସି, ନାନୀ ବହେନ୍ ସବୁ ଚଲସି ଟିକେ ନି, ତ ହେନ୍ତା ହେବା। ଆଉ ଆପଣମାନଙ୍କୁ ମୋର୍ ବ୍ଲଗ୍‌ଟା କେନ୍ତା ଲାଗ୍ସି ଫ୍ରେଣ୍ଡ, କମେଣ୍ଟରେ କହେବେ। ଆଉ ଯଦି ଭଲ୍ ଲାଗ୍ସି ଲାଇକ୍ କରବେ, କମେଣ୍ଟ କରବେ, ବହୁତ ମାତ୍ରାରେ ଟିକେ ସେୟାର କରିନେବେ। ତ ଆପଣଙ୍କ ଫ୍ୟାମିଲି ଫ୍ରେଣ୍ଡମାନଙ୍କ ସହ ଟିକେ ବି ସେୟାର କରିନେବେ, ଆଉ ଟିକେ ସପୋର୍ଟ କରୁନ୍ ମତେ, ଆଉ ଭଲ ପାଇବା ଟିକେ ଦଉନ୍। ତ ଆପଣମାନଙ୍କୁ ଭଲ ପାଇବା ଦେଇଛନ୍ ବୋଲି ବୋଲେ ମୁଇଁ ଆଗକେ ଯାଉଛେଁ, ତ ଆଉ ଟିକେ ଦଉନ୍ ପ୍ଲିଜ୍, ଆଉ ହେନ୍ତା ସପୋର୍ଟ କରୁଥାଉନ୍ ସବୁବେଲେ। ତ ଚାଲୁନ୍ ଭିଡ଼ିଓ କଣ୍ଟିନ୍ୟୁ କରୁନ୍ ଫ୍ରେଣ୍ଡ। ଆଜିର ବ୍ଲଗ୍ ତାର ମାନେ ଛୋଟେ ବନାମି ଆଉ ଆପଣଙ୍କ ସଙ୍ଗେ ମୁଇଁ ସେୟାର କରିଛେଁ, ଦେଖିବେ ଆଜିର ବ୍ଲଗ୍ କେନ୍ତା ଲାଗ୍ବା ଯେ କମେଣ୍ଟରେ ସେୟାର କରିବେ। ତ ଚାଲୁନ୍ ଫ୍ରେଣ୍ଡ, ଆର୍ ଦେଖା ରେ ଏନି। କାଣା ଏଟା ଯେ ରେ? କାଣା ଧରିଛୁ ଏଟା? ପନିଆ। କା ପନିଆ? ଏ ଗୀତ ଗା ରେ ବାବୁ। ଗୀତ ଗାଏସୁ କା? କେଁ ଗୀତ ଗାଏସୁ କି? ହେଁ? ନାଇଁ ଜାନି। କେଁ ଗୀତ କହ? ଏ ବାବା, ହାଏ କରିନି, ହାଏ କରିନି। କରିନି? ନାଇଁ ଜାନବାର୍, କିଛି ନାଇଁ ଜାନବାର୍। ପରି କେ ତୁଇ ନାଇଁ ପାରୁ ରେ, ଟେଙ୍ଗେ ଟେଙ୍ଗେ କେନ୍ତା ନାଚସି। ତୁଇ ଗୀତ ଗୁଟେ ହେଲେ ଗାବୋ। କେଁ ଗୀତ ଜାନିଛୁ କି? ବେଲରେ ବେଲ ଗା। ଇ ବା। ଏଟା କେଁ ଗୀତ ରେ? ଇ ବା, ଚୁପ୍ ପଡ଼ିଲା ରେ। ଗୀତ ଗା ରେ। କାଣା ଆନଲୁ? ଅଣ୍ଡା ଆନଲା କେଁ ପଚର? ଅଣ୍ଡା କେଜି ସେ? ଦିଦି, କେନ୍ତା ସେ ଖାଏମା? ଆଜ୍ ଫେର୍ ଗାଧମା କେ? ଟାଙ୍କି ଗୁଟେ ବନାମା କେ? ବୁଲମା। ଲେଟ୍ରିନ୍ ନୁ ଗାଧବା ପରେ। ଲେଟ୍ରିନ୍ ଟାଙ୍କି ଗୁଟେ ବନାମା, ଗାଧମା ସେଠି। ନେତା। ବୁଲି ଯିମା କେ? ଦାଦା ମାନେ ଯିବେ। ପନିଆ ନୁ କେ ବାପା କେ ରାପିନି ରେ। ଧାନ୍। ଧାନ୍ କାଁ କରସନ୍? ବୁନସନ୍। ପାଟିଜନ୍ ନେ। ପନିଆ ଟୁଣେ ନେ ଧରେ ବାବୁ। ତୁଇ ରାପି ହେଇ ଜାନସୁ ରାପ ତ? ବେନ୍ ତାର୍ ମାନେ ଫଲ୍ ମୂଲ୍ ସବୁ ଦେଇ ସାରିଲିନ, ଖାଲି ପରଝିମି ଖାଲି, ଆଉ ଟିକେ ଜଷ୍ଟ ବାଇଗନ୍ ମାଖନ୍ ଆଉ ଟିକେ ସିଝବା। ତ ଆଜିକା ଟିକେ ସ୍ଲୋ ବୋଇଲେ ପାଏନ୍ ଟିକେ ଗରମ୍ ନାଇଁ ହେଇଥିବାରୁ ମୁଇଁ ସବୁ ଜିନିଷ୍ ଦେଇନେଲି କିନି, ବୋଇଲେ ହେଥିର୍ ଲାଗି ଟିକେ ଫୁଟି ନାଇଁ ପାରବାର୍। ଟିକେ ଜଷ୍ଟ ସିଝିଗଲା ନିକା, ତେହାରୁ ଦେମା ଅଲଗା ଜିନିଷ୍। ଇଥୁ କିନି ଆମୁଲ୍ ମୁଇଁ ଦେଇ ସାରିନ, ଆମୁଲ୍କେ ଆଗରୁ ଦେଇନେଲି। ଆମୁଲ୍ ଟିକେ ଆଗରୁ ଦେବ ବୋଇଲେ ନିକା ଠିକ୍ ଖଟା ଲାଗ୍ସି, ତ ହେଥିର୍ ଲାଗି ମୁଇଁ ଆମୁଲ୍ ଦେଇନେଲିନ। ଆଉ କାଣା କାଣା ରାନ୍ଧିଛେଁ ଆପଣମାନଙ୍କର ସାଙ୍ଗେ ଟିକେ ଦେଖି ନେଉଛେଁ, ଦେଖିବେ। ତରକାରୀ କେନ୍ତା ହେଇଛେ କହୁନ୍ ତ, ବଢ଼ିଆ ହେଇଛେ କିନି? ମତେ ତ ଭଲ୍ ଲାଗୁଛେ ପୁରା। ଆମେ ଏନ୍ତା ଶୁଖା ଶୁଖା ବନାସୁଁ, ତ ଏନ୍ତା ହେଇଥିଲେ ଏକା ଭଲ୍ ଲାଗ୍ସି। ଆଉ ଝୋଲ୍ ଜିନିଷ୍ଟେ କରିଥିବ ଆର୍ ଫେର୍ ଝୋଲ୍ କଲେ ଭଲ୍ ନାଇଁ ଲାଗେ। ତ ଏନ୍ତା କରି ମୁଇଁ କରିଛେଁ, ଲଟର୍ ପଟର୍ ହେଇଛେ, ଚନା ଆଲୁ, ମାଖନ୍, ବାଇଗନ୍, ପାତଲ୍ଘଣ୍ଟା। ଆଉ ପାତଲ୍ଘଣ୍ଟା କହୁନ୍ ନା ଯେ ରେଟ୍ ହେଲାନ ଯେ, ପାତଲ୍ଘଣ୍ଟା ପଛେ ଆମିଲ୍ ନୁ ଲଗାବାର୍ ଲାଗି ନିକେ ପାତଲ୍ଘଣ୍ଟା ପଛେ ଦେମି। ପାତଲ୍ଘଣ୍ଟା ଏଟା ସବୁ କାଟି କରି ରଖା ହେଇଛେ, ସନ୍ତୁଲି କରି ଦେମି ବୋଲିକରି କିନି ପଛେ କର୍ମି। ଆଉ ଏଟା ଦେଖୁନ୍, ସବୁ ଏଟା ଲେସିଙ୍ଗା ପତର୍, ଆଉ ଇନ ଅଛେ ଲେସୁନ୍, ଆଉ ଶୁଖା ମିର୍ଚା ବି ଇନ ରଖିଥିନି। କେନ୍ ଗଲା କି ଜାନିଛି, ଶୁଖା ମିର୍ଚା ଆଡ଼କେ ରଖିନେଇଛେ, ତ ମୁଇଁ ଇନ ରଖିଥିନି। ଆଉ ଏଥିରୁ ନିକେ ଚାଉଲ୍ ବଟାଟା ଅଛେ, ଯେନ୍ଟାକି ମୁଇଁ ହାତେ ଚାଉଲ୍ ବାଟିକି ଦେମି। ହଁ, ବେଲେ ହେତେ ଦେମି, ପୁରା ମୋଟା ହେସି ଆମିଲ୍। ତ ଇଆଡ଼େ ଦେଖୁନ୍ ଅଛି ଚିପ୍ସ, ତ ଏଇଟା ପୁଟଲ୍ ଆଲୁ ଦେଇକରି ଏଇଟା ଚିପ୍ସ ବନେଇଥିନି। ତ ଦେଖୁନ୍, ଛୁଆମାନେ ଖାଇବେ, ବାକି ସମସ୍ତଙ୍କୁ ଟିକେ ଟିକେ ହେବା ବୋଲେ ବନେଇ ଟିକେ କରିଛେଁ। ଆଉ ରେଟ୍ ଇହାଦେ ସା ଯେନ୍ତା କାଣା ଆଉ ମିଲବା? ତ ଏନ୍ତା ଏନ୍ତା କରି ରାନ୍ଧିଛେଁ ଆଜିକା ସବୁ। ଆଉ ଏଇଟା ଯେନ୍ ଚାଉଲ୍ ବରା ବନେଇଥିଲେ ସକାଲେ ନି, ଏଇଟା ଟିକେ ଅଛି। ଆଉ ଇଆଡ଼େ ଦେଖୁନ୍ ଶୁଖା ଭାତ। ବାବୁ ହେ, ନା କହନ ପୋଡ଼ିଗଲାନ ମୋର୍ ହାତ୍, ଆପଣମାନଙ୍କୁ ଦେଖାଲି ଯେ। ଏଇଟା ପାଏନ୍ ଫୁଟିଗଲାନ, ଇହାଦେ ଦେଇନେମି ଯେନ୍ଟା ଚାଉଲ୍ ବାଟିକି ରଖିଛେଁ, ସବୁକେ ଦେଇନେମି ଇହାଦେ। ଆଉ ଇନ ଯେନ୍ ଅଛେ ବହୁତ ଟେଷ୍ଟି, ଯେନ୍ଟା କି ମତେ ଭଲସେ, ଆଉ ଟିକେ ନ ଅଛେ, ସରିଗଲା ଗୋ ମା। ଦେଖ ତ, ଯାହା ଦେଇଥିଲୁ ସବୁ ସରେଇ ନେଲିନ। ଏଇଟା ମୋର୍ ଝିଅ ଦେଇଥିଲେ। ତ କଡି ଏଇଟା ଲାଷ୍ଟ, ଆର୍ ଟିକେ ହେବା ଯେ ଫେର୍ ରଖିଯାଉଁ ପୁରା ବଞ୍ଚେଇକରି ଟିକେ ଟିକେ ଲଗାମି ବୋଲେ। ଏଇଟା କିନି ଯେନ୍ ବାସ୍ନା ଦଉଛେ ନା କହନ, ବହୁତ ବଢ଼ିଆ ବାସ୍ନା ଦେସି। ତ ଆପଣମାନଙ୍କୁ ଦେଖେଇନେମି ଇହାଦେ ବାବୁ କେନ୍ତା ଆକ୍ଟିଂ କରୁଛେ ଯେ, ସେ କିନି ବହୁତ ନାଖଡ଼ା କରୁଛେ, ତାର୍ ବାପା ସାଙ୍ଗେ ବସିକିରି କଥା ଲାଗୁଛେ। ଚାଲୁନ୍ ଟିକେ ଦେଖିବେ ସେ ବାବୁର ନାଖଡ଼ା, ଆଉ ତାହେଲେ ଫେର୍ ବ୍ଲଗ୍ ଷ୍ଟାର୍ଟ କର୍ମା, ଆଉ ଅଲଗା ଜିନିଷ୍ ମାନେ ଯେନ୍ କର୍ମି ନିକେ ଆପଣଙ୍କ ସାଙ୍ଗେ ସେୟାର କର୍ମି, ଦେଖିବେ। ତ ଫ୍ରେଣ୍ଡ, ଦେଖୁନ୍ ପାତଲ୍ଘଣ୍ଟାକେ ସନ୍ତୁଲି ଦେମି। ତ ଏଭର ପାତଲ୍ଘଣ୍ଟା ଢେକରାଟା କିନି ବୋଲେ ହେଥିର୍ ସନ୍ତୁଲିକେ ଦେମି ସବୁ ପାତଲ୍ଘଣ୍ଟାକେ। ଦେଖୁନ୍, ପାତଲ୍ଘଣ୍ଟା ଟିକେ କମ୍ ଦେଇଛେଁ ବୋଲେ ତ ପାତଲ୍ଘଣ୍ଟା କେଜି ପୁରା 80 ଟଙ୍କା ହେଇଗଲାନ। ତ ହେଥିର୍ ଲାଗି ତେଲ୍ ଆମୁଲ୍ କାମ୍ ଚଲାବାର୍କେ ପଡ଼ବା। ହେଥିର୍ ଲାଗି ପାତଲ୍ଘଣ୍ଟା ବହୁତ କମ୍ ଦେଇଛେଁ, ଏଟା ସନ୍ତୁଲି ନେମି। ଆଉ ଆମିରେ ଦେମି, ଆମିରେ ବେଶୀ ଟିକେ ହଲ୍ଦି ହେଇଗଲା ମତେ ଲାଗୁଛେ। ତ ପଛେ ତାହେରୁ କେନ୍ତା ଦିଶବା ଦେଖମା। କିଛି ପାତଲ୍ଘଣ୍ଟା ବି ନୁହେଁ ବେଲେ ୟେଲୋ କଲର୍ ଦିଶୁଛେ, କେନ୍ତା ଦିଶବା ଦେଖମା, ଆଉ ଟେଷ୍ଟ ବି କେନ୍ତା ଲାଗ୍ବା ଯେ କହେମି ଆପଣମାନଙ୍କୁ। ଏଟା ଓହ୍ଲେନ୍ ଦେଇ ନେଲିନ, ଫୁଟୁଛେ ଏଟା। ଆମର୍ ଇ ଚାଇଁ ପାଉଡର୍ ଟିକେ ବେଶୀ ଲାଗୁଛେ ମତେ ଲାଗୁଛେ। ଦେଖୁନ୍, ଇହାଦେ ସେ ଯେନ୍ ଚାଉଲ୍ ବଟା ଦେନି କେତେ ମୋଟା ପୁରା ହେଇଗଲା। ତ ଫ୍ରେଣ୍ଡ, ଦେଖୁନ୍, ହେଇଗଲା ମୋର୍ ଆମିଲ୍, ଯେନ୍ଟାକି ଲେଥା ତୁନ୍, ଆମର ପଶ୍ଚିମ ଓଡ଼ିଶାର ଫେମସ୍ ଲେଥା ତୁନ୍। ତ ବହୁତ ବଢ଼ିଆ ଲାଗ୍ସି ନା, ମତେ ତ ବହୁତ ଟେଷ୍ଟ ଲାଗ୍ସି। ଆଉ ଦେଖୁନ୍, ଫୁଟିଗଲାନ, ଏଇଟା ସବୁ ଦେଇ ସାରିନ, ହେଇଗଲାନ। ଇହାଦେ ଖାଲି ଆରବ ବାସି ଖାଉଛନ୍, ତାହାକୁ ଟିକେ ଖାଇବେ କେଁ ପଚରାସି। ଆଉ ଯଦି ଖାଇବେ ବେଲେ ତାହାକୁ ଦେମି। ସେମାନେ ତ ଆମିଲ୍ ଏତେ ପସନ୍ଦ ନାଇଁ କରନ୍, ଟୁକେଲ୍ ମାନେ ବେଶୀ ପସନ୍ଦ କରସୁଁ ଆମେ। ତ ସେମାନେ ତ ବାବୁମାନେ ଆନା କାଣା ଖାଇବେ କେଁ ଆମିଲ୍କେ। ତ ଦେଖୁନ୍, ଆମିଲ୍ ତୁନ୍ ମୋର୍ ହେଇଗଲା ରେଡ଼ି। ତ କିଏ କିଏ ଖାଇବ ବେଲେ ଆସ, ଆର୍ କାହା କାହାର ମୁହେଁ ପାଏନ୍ ବାହାରି ଗଲାନ ବି ବତାବେ। ଦେଖୁନ୍ ଆମିଲ୍, ୱାଓ, ବହୁତ ଟେଷ୍ଟ ଆଉ ବହୁତ ଭଲ୍ ଲାଗ୍ବା। ତ ଦେଖୁନ୍, ଆମିଲ୍ ହେଇଗଲା ମୋର୍। ତ ଇହାଦେ ଜଷ୍ଟ ଖାଲି ବନ୍ଦ କରିନେମି, ଆର୍ ଖାଲି ଖାଇବାର୍ ଅଛେ, ଆର୍ କିଛି ନାଇନ। ଆମିଲ୍ ଦେଖୁନ୍ କେନ୍ତା ହେଇଛେ। ବିନୋଦିନୀ ନାନୀ ଦେଖବେ ଆର୍ ଆମିଲ୍ କହେବେ ତ କେନ୍ତା ଲାଗିଛେ, ଆମିଲ୍ କେନ୍ତା ହେଇଛେ କଲର୍ଟା ଆରୁ ଟେଷ୍ଟ ଲାଗ୍ବା କି ନି ଯେ କହେବେ। ତ ବତାବେ ହେ ନାନୀ କମେଣ୍ଟରେ କେନ୍ତା ଲାଗ୍ବା ମୋର୍ ଆମିଲ୍ ତୁନ୍ ଆଉ କେନ୍ତା ରାନ୍ଧିଛେଁ କହେବେ। ଦେଖୁନ୍ ବାସି ଖାଉଛନ୍। ତୁଇ ନାଇଁ ଖାଇଲୁ, ଖାଇଦେଲେ ସବୁ। ଖା, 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 ଖା। ଏ ଦେମି ରେ, ଖ। ତ ଛୁଆମାନେ ସମସ୍ତେ ବାସି ଖାଇ ଯାଇଥିଲେ ନ, ଫିର୍ ବି 12-1 ବାଜି ଯାଇଥିଲା ନ, ତ ସବେ ଖାଇ ଯାଇଥିଲେ। ତ ମୁଇଁ ଇଟା ଦେଇଥିଲି ଖାନା, ତ ଅର୍ଣ୍ଣବ ଇନ ବସିଛେ, ଆରବ ଇଟା ବସିଛେ, ଆଉ ଇଆଡ଼େ ବସିଛନ୍ ସୁଦାମ, ତାର୍ ବାପା ଆଉ ସେ ଭଞ୍ଜା ଯେନ୍ ଖାଉଛନ୍। ତ ଏମାନଙ୍କୁ ଦେଇଥିଲି ମୁଇଁ ସମସ୍ତଙ୍କୁ ଖାନା। ତ ଏମାନେ ଖାଇସାରିଲେ ତାରୁ ଆମେ ଯାଇକିରି ଖାଇମୁ ସବେ। ତ ଦାଦା ଖାଇସାରିଲେ ନ, ଆମେ ଖାଲି ଖାଇବାର୍କେ ଅଛୁ। ସବେ ନ୍ୟୁଜ୍ ଦେଖି ଦେଖି ଆରାମସେ ଖାନା ଏନ୍ଜୟ କରୁଛନ୍। ମସ୍ତ କଥା ଲାଗିଲା କି ଭଲ୍ ଲାଗ୍ସି ନେ ସବେ ମିଶିକିରି ଏନ୍ତା ଖାଇଲେ। ତ ଦେଖୁନ୍, ତାରୁ ଏମାନେ ଖାଇସାରିଥିଲେ ନ, ତାରୁ ମୁଇଁ ଆନିଥିଲି ନ ମୋର୍ ଖାଇବାର୍ ଥାଲି, ଯେନ୍ଟା କି ଲଞ୍ଚ ଥାଲି। ତ ଦେଖୁନ୍, ଇହାଦେ ଅଛେ ଆମିଲ୍ ଆଉ ଚିପ୍ସ, ଯେନ୍ଟା କି ବନେଇଥିଲି ମୁଇଁ। ତ ମୋର୍ ବେଲକେ ଚିପ୍ସଟା ନାଇଁ ହେଲା, ମୁଇଁ ଦୁଇ ଜାଗା ଆମିଲ୍ ଆନିଛେ। ଆମିଲ୍ ତ ମୋର୍ ଫେଭରେଟ୍ ହେ, ଆମିଲ୍ ଟିକେ ମୁଇଁ ବେଶୀ ଆନସି। ଆଉ ମିକ୍ସ ତରକାରୀ ଆଉ ପିଆଜ୍ ଆଉ ଯେନ୍ଟା କି କଞ୍ଚା ମିର୍ଚା, ନୁନ୍ ମିର୍ଚା ଟିକେ ନାଇଁ ହେଲେ କିନି ବିଲକୁଲ ଏକା ଭଲ୍ ନାଇଁ ଲାଗେ। ତ ମୁଇଁ ହେଥିରେ ଚଟକା ଫଟକା ଟିକେ ନାଇଁ କରିପାରିଲେ, ମୁଇଁ ପିଆଜ ଫୁଚା ଟିକେ ନାଇଁ ଖାଇଲେ ଭାତ ମତେ ଭଲ୍ ନାଇଁ ଲାଗେ, ନାଇଁ ଖାଇଲା ବାଗିର୍ ଲାଗ୍ସି ନୁନ୍ ମିର୍ଚା ନାଇଁ ଖାଇଲେ। ତ ହେଥିଲାଗି ମୁଇଁ ସବୁଦିନ ନୁନ୍ ମିର୍ଚା ଆନ୍ସି, ବାକି ନୁନ୍ ଲାଗି ଏକା ପରେ ଏନ୍ତା ଦିହି ଖରାପ ହଉଛେ। ବାକି କାଁ କରବ ନାଇଁ, ଯେନ୍ଟା ଅଭ୍ୟାସଟା କାଁ କରିପାରବ। ଲେକିନ୍ ବହୁତ ଲୋକ ମୁଇଁ ଦେଖ୍ସି ନୁନ୍ ମିର୍ଚା ନାଇଁ ହେଲେ ନାଇଁ ଖାଇପାରନ୍। ଯେତେଟା ଆଇଟମ୍ ବି ହଉ ନୁନ୍ ମିର୍ଚାର କମି ହେଇଯାଏସି। ତ ନୁନ୍ ମିର୍ଚା ଟିକେ ହେଇଛେ ପୁରା ସବୁ ଜିନିଷ୍ ଟେଷ୍ଟ ଲାଗ୍ସି ଆଉ ବହୁତ ହି ବଢ଼ିଆ ଲାଗ୍ସି। ତ ଏଇଟା ମୁଇଁ ଖାଉଥିଲି। ଆଉ କୁଲର୍ରେ ନିକେ ପାଏନ୍ ନାଇଁ ଥାଇ ତ କୁଲର୍ରେ ପାଏନ୍ ଭରୁଛୁ। ଆମର ଏଇ କୁଲର୍ଟା ବହୁତଟେ ପୁରା କିନି କରେଣ୍ଟ ମାରୁଛେ। ତ ଏଇଟା ଦେଖୁନ୍, ସନ୍ଧ୍ୟା ଟାଇମ୍ ହେଇଥିଲା ନ, ଆଉ ଏଇଟା ତାର ବାପା ଧାନ୍ ଆମେ ଜାନେ କହୁଥିଲି ବୁତରାବାର୍ ଲାଗି ବାହାର କରିଛନ୍। ତ ଧାନ୍ କେତେଟେ ପୁରା ଆନିଛନ୍, ତ ଭିଡ଼ିଓ କଣ୍ଟିନ୍ୟୁ କରୁନ୍, ଜାନିପାରବେ ଆଉ ଆଗକେ ଦେଖୁନ୍। ରସୁଣ ବିହନ ମାନେ ରଖବାର୍ ଟା। ବିହନ ପର୍ଯ୍ୟନ୍ତ ରଖିଲେ ବଢ଼ିଆ ଅଛି। ଏ ତିନଟି ହେବା ନା ମତେ ଲାଗୁଛି। ତିନଟି ଅଲଗା ଦିଆ ଲାଗବା। ଏଇଟା ଏଇ ଧାନ ତ ଅଲଗା ଦେବା ଅଛି। ଏଇଟା ତ? ଏଇଟା ଅଛି ରେ। ଏଥର ନାଇଁ ଖାଏ କାଁ? ବଲିଆ ଚଉଲ୍ କାଁ ବାହାରଲା, କୌଣସି କିରା ଧାନ ନି କାଟିଛେ। ଯେ ବୁତରେ ଏଥର ହେନ୍ତା ନାଇଁ ହେଇଥିଲା ବୋଲେ ନା କହୁଥିଲେ କେଁ? ଜାଗା ନି ହୁଏ। ଆଜିକା ବ୍ଲଗ୍ଟା ଫ୍ରେଣ୍ଡ ଇନୁ ଏକା ଏଣ୍ଡ କର୍ମା। ଦେଖା ହମା ଗୁଟେ ନ୍ୟୁ ଆଣ୍ଡ ଫ୍ରେଶ୍ ବ୍ଲଗ୍ରେ। ଆପଣମାନଙ୍କୁ ବହୁତ ବଢ଼ିଆ ଲାଗିଥିବା ଆଜିର ଛୋଟିଆଟେ ବ୍ଲଗ୍। ଆଉ ଯଦି ଭଲ ଲାଗଲା ଲାଇକ୍ କରବେ, କମେଣ୍ଟ କରବେ, ବହୁତ ମାତ୍ରାରେ ଟିକେ ସେୟାର କରିନେବେ, ଆପଣମାନଙ୍କ ଫ୍ୟାମିଲି ଫ୍ରେଣ୍ଡ ମାନଙ୍କ ସହିତ ଟିକେ ସେୟାର କରିନେବେ। ଯେନ୍ ଯେନ୍ ସବସ୍କ୍ରାଇବ୍ ନାଇଁ କରନ୍ ବେଲେ ପ୍ଲିଜ୍ ଯାଇକରି ଟିକେ ସବସ୍କ୍ରାଇବ୍ କରିନେବେ ଆଉ ଅଲ୍କେ ଦାବି ନେବେ, ଅଲ୍ ନୋଟିଫିକେସନ୍ ଯେନ୍ଟା ଆପଣମାନଙ୍କର ନିକେ ପହଲା କରି ପହଞ୍ଚିଯିବା। ତ